ମଜା ନି କର। ଇଟା ଆମେ ବେଲପଡ଼ା ଷ୍ଟାଣ୍ଡ ସଂଘ ବାଲେ ଆସିଛୁଁ। ଇଟା ଆମର୍ ବେହେରା ଆଜ୍ଞା ବସିଛନ୍, ଆଉ ଆମର୍ ଦାଦା ଭାଇମାନେ ସଭେ ବସିଛନ୍। ଇଟା ଦାରିଙ୍ଗବାଡ଼ିକେ ଆସିଛୁଁ। କେତନି କେତେ ଗାଡ଼ି ଗଦା ହେଇଛେ ଦେଖି ପାରୁଥିବେ। ଝାଉଁ ଗଛ୍ ମାନେ କେନ୍ନି କେନ୍ନି ଡେଙ୍ଗଟା ଅଛନ୍। ଇଟା ଆମର୍ ପ୍ରେସିଡେଣ୍ଟ ଆଜ୍ଞା ବି ବସିଛନ୍, ପୁଟେଲ ଆଜ୍ଞା। ଆର୍ ସଭେ ଲୋକ୍, ଅଧା ଲୋକ୍ ଉର୍ଗା ହେଇକରି ଶୁଇଛନ୍। ଆଲୁ ଉଇଲ୍ କଟା ହେଇଛେ, ଧନିଆ ପତର୍ ଯତର୍ କତର୍ ବିଛା ହେଇଛେ। ଆରୁ ଇଟା ଆମର୍ ବେହେରା ଆଜ୍ଞା ରକ୍ତି ଟିକେ ଭଜା କରୁଛନ୍, କେନ୍ତା ପାଗ୍ ହେଲା ବୋଲି ଚଷମାଟେ ଲଗେଇ ଦେଇଛନ୍, ପୁରା ଫାଇନ୍ ଦିଶୁଛନ୍ ଆର୍ ପୁରା ଚିରଞ୍ଜୀବୀ ହିରୋ ଲେଖେ ଦିଶୁଛନ୍। ଇଟା ଉଇଲ୍ କଟା ହେଇଛେ, ପରାତ୍ ଥାଲି ଅଛେ। ଇନ କୁକୁର୍ ମାକର୍ ମାନେ ବି ସବୁ ବୁଲୁଛନ୍। ଲୋକ୍ ବାକ୍ କେତନି କେତେ ଗଦା ହେଇଛନ୍। ଇଆଡ଼େ ପାଏନ୍ ଟିକେ ବି ଖୁଲଖୁଲେ କରି ବହି ଯାଉଛେ, ଝରନାର୍ ପାଏନ୍, ବହୁତ ବଢ଼ିଆ। ଲୋକମାନେ ଇଆଡ଼େ ସିଆଡ଼େ ହଉଛନ୍। ସବୁ ଉର୍ଗା ବଥା ହେଇଗନୁ, ସକାଲ ପୁଆକେ ଆଏନୁ, ଦାରିଙ୍ଗବାଡ଼ିକେ ଏଇଛୁଁ। ଇଟା ଗଛ୍ ମାନେ କେନ୍ନି କେନ୍ନି ବଡ଼ ବଡ଼ ଡେଙ୍ଗ୍ ଗଛ୍ ମାନେ ଅଛେ, ଧୁକା ପବନ କଲେ କେ ଜାନେ ବୁଆ ପଡ଼ବା କେ କେନ୍ତା ଯେ। ହଁ, ଇଟା ବହୁତ ବଢ଼ିଆ ସିନ୍ ମାନେ ଦେଖବା ଲାଗି ମିଲୁଛେ। ଆମର୍ ପ୍ରେସିଡେଣ୍ଟ ଆଜ୍ଞା ବି ବସିଛନ୍, କବରା ସାର୍ଟଟେ ଲଗେଇ କରି। ବାଘ ଭାଲୁ ବି ବାହାରୁଛେ, ଇଆଡ଼େ ବୋଲ, ଦେଖେଇ ଦିଅ। ବାଟେ କେନ୍ନି କେନ୍ନି ଘାଟି ମାନେ ଅଛେ। ଗାଡ଼ି ମଟର ତ କେତନି କେତେ ଗଦା ହେଇଛେ, ଛୁଆ ପିଲା ଠାନୁ ଗଦା ହେଇଛନ୍ ଗୁର୍ଦୁ ଗୁଦା। ଆମର୍ ପାଖେ ଇହାଦେ ଗୁଟେ ଗାଡ଼ି ଆସିକରି ଅଛନ୍। ଆର୍ ମୁଇଁ କାଣା କହେମି, କିଛି ନି ଜାନେ। ଏତ୍କି କହିକରି ମୋର୍ ଶେଷ ନିଶ୍ୱାସ ତ୍ୟାଗ କଲି। ଜୟ କୋଶଲ, ଜୟ ସମଲେଶ୍ୱରୀ। ଆର୍ ଗୁଟେ କଥା, ଆମର୍ ଇ କୋଶଲ ରାଜ୍ୟନ ସଦାବେଲେ ଖାଲି ସଭେ ଲୋକ୍ କହେସନ୍ ଜୟ କୋଶଲ, ଜୟ କୋଶଲ। ହେଲେ କିଏ ହରିଶଙ୍କର ବାବା ନି ବଲନ୍। ଆଏଜ୍ ଠାନୁ ମୁଇଁ କହୁଛେଁ, ଆମର୍ ଷ୍ଟାଣ୍ଡ ବାଲେ ଯେଭେ ବି ଜୟ କୋଶଲ ବଲବାର୍ ଆଗରୁ ଜୟ ହରିଶଙ୍କର ବଲବେ।